ଆପଣମାନଙ୍କୁ ଆଉ ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍‌ରେ ବହୁତ ବହୁତ ଢେର ସାରା ସ୍ୱାଗତ। ଆଜି ବ୍ଲଗ୍ ଯଦି ଆପଣଙ୍କୁ ଭଲ ଲାଗବା, ନିହାତି ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ନା ଭୁଲବେ। ଆପଣମାନେ ଭିଡିଓ ଦେଖୁଛନ୍, ବାକି ସବସ୍କ୍ରାଇବ୍ ଚ୍ୟାନେଲକେ କରବାର ନାଇଁ ଭୁଲି ଯାଉଛନ୍। କିଛି ଲୋକମାନେ ଭିଡିଓ ଦେଖୁଛନ୍, ସେମାନେ ବି ବିନା ସବସ୍କ୍ରାଇବ୍ କରିକିନା ଦେଖୁଛନ୍। ତ ପ୍ଲିଜ୍, ଯଦି ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରବାର, ପ୍ଲିଜ୍ ଯାଇକିନା ଜଲ୍ଦି ସେ ଜଲ୍ଦି ସବସ୍କ୍ରାଇବ୍ କରିଦିଅନ୍। ଆଉ ଭିଡିଓ ଭଲ ଲାଗଲେ ଭିଡିଓରେ ଲାଇକ୍ ଗୋଟେ ବି କରବାର ଲାଗି ବିଲକୁଲ ନାଇଁ ଭୁଲବେ। ତ ଏଇ ଭିଡିଓଟା ହଉଛି ମ୍ୟାରେଜ୍ ଭିଡିଓ। ଆପଣମାନେ କାଲି ବି ଦେଖିଥିବେ ମ୍ୟାରେଜ୍ ଭିଡିଓର ଜଷ୍ଟ ଟିକେ ଟିକେ ଝଲକ, ଯେନ୍ଟା କି ମ୍ୟାରେଜ୍ ସରିଥିଲା ନା। ତ ଇ ଭିଡିଓଟା ନେ ସେକା ମୁଇଁ ଯେନ୍ କ୍ୟାମେରା ଭିଡିଓ ସୁଟ୍ କରୁଥିଲେ ଆମର ଟୁନୁ ଭାଇ, ମୁଇଁ ତାଙ୍କୁ ମାଗଲି ଆଉ ଇ ଭିଡିଓଟା ଟିକେ ଆପଣଙ୍କୁ ସେୟାର କରିଦେସି ଭାବଲି। ବେଲେ ବାହାଘରର କିଛି ଭିଡିଓ ମୁଇଁ ସୁଟ୍ ନାଇଁ କରିପାରେ କିନି ବର୍ଷା ଲାଗି। ତ ସେମାନେ ଯେନ୍ତା ସେନ୍ତା ବି ବର୍ଷା ନେ ଭିଜି ଭୁଜା କିନା ବି ଆପଣଙ୍କୁ ଦେଖେଲି କେନ୍ତା ଉପରେ ସେଜ ଦିଆ ହେଇକରି ତଳେ ବାହାଘର ହଉଥିଲା। ତ ହେନ୍ତା ସେମାନେ କଷ୍ଟରେ ବି ଭିଡିଓଟା ସୁଟ୍ କରିଥିଲେ। ବସ, ବସ। ତ ସେଥିଲାଗି ମ୍ୟାରେଜର ଭିଡିଓଟା ମାଗିକିନା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ଆଉ ଦେଖିପାରୁଥିବେ, ଇନେ ବାହାଘର ଏନ୍ତା ସେ ଚାଲୁଥିଲା କେନ୍ତା ସିଷ୍ଟମରେ। ଆଉ ସମସ୍ତେ ମାନେ ଏଇଟା ସିନ୍ଦୁର ପିନ୍ଧାଗଲା, ମଙ୍ଗଳସୂତ୍ର ପିନ୍ଧାଗଲା। ଆଉ କାଣା କହିବି, ବହୁତ ଇନେ ହସ ମଜା, ବହୁତ ହସୁଥିଲେ ସମସ୍ତେ। କେନ୍ତା ହୋମ ପୁଡ଼ା ହଉଛେ, କେନ୍ତା ଚେୟାର ନେ ବର କନ୍ୟା ବସିକିନା ବାହା ହଉଛନ୍, ଏନ୍ତା କେନ୍ ସମସ୍ତେ ହେଇପାରସନ୍ କେ କହ ତ। ତ ଆଉ ଇଟା ଯେନ୍ ବ୍ରାହ୍ମଣ ନନା ବସିଛନ୍, ଆଉ ତାଙ୍କର ପାଖେ ଯେନ୍ ବସିଛନ୍ ନେ ସେଟା ସେ ଭାଇ ବାପା ବୋଲେ ବରର ବାପା। ଆଉ ସେମାନେ ବସିକିନା ଏଇଟା କାଠ ଦଉଥିଲେ ବେଲେ ମାନେ ଚେୟାର ନେ ବସିଥିଲେ କିନି, ଥୋଡ଼ି ନା ତଲେ ବସିଥିଲେ ଯେ ନିଜେ ନେଇକିନା କରିପାରବେ, ତ ସେଥିଲାଗି। ଆଉ ବର୍ଷା ପାଣିରେ ସମସ୍ତେ ଓଦା ହେଇକିନା ଏକା ଏନ୍ତା ଥିଲେ, ଆଉ ସେ ପାଖରେ ଆଉ ଭିଡିଓ ବି ଟିକେ ଟିକେ ଏନ୍ତା ଓଦା ହେଇକିନା ଏକା ସୁଟ୍ କରାହେଲା। ବସ୍ ଅଧା ଘଣ୍ଟା ଭିତରେ ବାହାଘରଟା ସରି ସୁରା ଗଲା। ଆଉ କାଣା କହିବି ଆପଣମାନଙ୍କୁ, ଆଉ ବହୁତ ଭଲ ଲାଗଲା ହେନ୍ତା ବି ବାହାଘର। ଆଉ ବେଲେ ବାହାଘର ଟାଇମରେ ହିଁ ବର୍ଷା ହେଲା ବୋଲିକିନା ଏନ୍ତା ହେଲା, ନାହେଲେ ବିଲକୁଲ ବର୍ଷା ହିଁ ନାହିଁ ବାହାଘର ବେଲକେ। ଆଉ କାଣା କହିମି ଆପଣମାନଙ୍କୁ, କାଲି ଭିଡିଓରେ ଭଲସେ ନା ଦେଖିଥି ବାହାଘର ବୋଲିକରି ଆଜି ଟିକେ ଭଲସେ ଦେଖେଇ ଦଉଛେ। ଆଉ ଦେଖିପାରୁଥିବେ ଆମ ନୂଆ ଯୋଡ଼ିକେ। ଆଉ ଦେଖନ୍, ସମସ୍ତେ ଏଇଟା ଭିଜିଛନ୍, କେନ୍ ବି ଦେଖନ୍ ଖାଲି ଶୁଖା ନାଇଁ, ସମସ୍ତେ ଭିଜିଛନ୍। ଆଉ ମୁଇଁ ବି ଜଷ୍ଟ ଟିକେ ଯେନ୍ ବନ୍ଧେଇ ନେ ଆସଲି କା, ସେ ଟାଇମରେ ମୁଇଁ ବି ଟିକେ ଟିକେ ଭିଜି ଗଲି। ଆଉ ଇନେ ବର କନ୍ୟା ସମସ୍ତେ ଭିଜିଛନ୍। ତ ଭିଡିଓ ଆପଣମାନେ ଆଗକେ ଆଗକେ ଦେଖନ୍, ଆଜି ମନ୍ତ୍ର ଫନ୍ତ୍ର ଟିକେ ଶୁଣ। ତ ସରିଗଲା ବାହାଘର, ଆଉ ଆମେ ଇଟା ଯାଉଛୁ କନିଆ ଛାଡ଼ି। କନିଆ ଛାଡ଼ି ବେଲେ ନେ ସେକା କନିଆଟା ନେଇଗଲେ 3-4 ବଜେ ନେଲେ ସାୟଦ, ମୁଇଁ ଟାଇମ୍ ନାଇଁ ଦେଖି, ବାକି ସେ ଜାଗାରେ ଥିଲି। ଆଉ କନିଆ ନେଲା ବେଲକେ କେତେ କଷ୍ଟ ଲାଗ୍ସି କହନ୍ କିନି, ଆଉ ଛାଡ଼ିକିନା ଆସଲା ବେଲେ ବି ବହୁତ କଷ୍ଟ ଲାଗ୍ସି। ମୁଇଁ ତ କେତେ କେତେ କାନ୍ଦେ ଯେ ନାଇଁ କହନ୍ ନା। ଆଉ ଇଟା ଆମେ ଯାଉଛୁ କନିଆ ଛାଡ଼ି, ତ ଆମେ ଇଟା ଯାଉଛୁ, ଇଟା ବାଜି ଯାଇଥିଲା ନା 10। ଆଉ ଦେଖନ୍ କେତେ ଚୁଡ଼ି ମୁଇଁ ପିନ୍ଧିଛେ, କେତେ କେତେ। ଆଉ 10 ବାଜି ଯାଇଥିଲା, ଏଟା ସମସ୍ତେ ଏଇଟା ଆମେ ଯାଉଥିଲୁ କନିଆ ଛାଡ଼ି। କନିଆ ଛାଡ଼ି ବେଲେ ମୋର୍ କନିଆ ଛାଡ଼ି ଯିବାର ମାନେ ଏମ୍ ହିଁ ନାଇଁ ଥି। କନିଆ ଛାଡ଼ି ଯିବାର ମାନେ କହିଲେ ବି ଟିକେ ଅଲଗା ଲାଗୁଛେ ମତେ, ବେଲେ ଆସବାର ବୋଲବାର କଥା। ବେଲେ ଆମର୍ ଗାଁ, ମୋର୍ ଶାଶୁଘର ଗାଁକେ ଲାଗି କରି ଏକା ତାର୍ ଗାଁ ଅଛେ। ବେଲେ ଇ ମୋର୍ ପିଉସୀ ଝିଅକେ ଯେନେ ଦିଆ ହେଇଛେ କିନି, ତାର୍ ଗାଁ ହଉଛେ ଭଅଁରମାଲ, ଆଉ ଆମର୍ ଗାଁ ହଉଛେ ମସାନବନ୍ଧ, ବିଲକୁଲ ପାଖେ ପାଖେ, ମାନେ 1 କିଲୋମିଟର ବି ନାଇଁ ହୁଏ ବୋଧେ। ଆଉ ପୁରା ପାଖେ ପାଖେ ବୋଲିକିନା ମୁଇଁ ଘରକେ ଆକ୍ଚୁଆଲି ମୋର୍ ମାନେ ଲଗେଜ ଫଗେଜ ଧରିକିନା ଘରକେ ଆସୁଥିଲି ନା ଏଇଟା ମୁଇଁ, ବେଲେ ବୋଲେରୋ ନା ଆସିକିନା ଆମର ସାହୁ ବାବୁ ଆସିକିନା ମତେ ଘରକେ ନେଇଥିତେ, ଆଉ ମାକେ ବି ନେଇଥିତେ, ମୋର୍ ମାକେ। ବାକି ସେନେ ସମସ୍ତେ କହିଲେ କି ଚାଲ ଚାଲ, ଆସିଛୁ ନା ବେଲେ ଚାଲ, କାଁ ଯେ ଯିବ କହିଲେ। ତ ଲାଷ୍ଟକେ ଆମେ ଓହ୍ଲେଇବା ଜାଗାରେ ତାପରେ ସାହୁ ବାବୁ କହିଲେ, ହଁ ଆସିଛ ନା, ଆରୁ ଘରକେ କାଁ ଯିବ, ଇଆଡୁ ଟିକେ ବୁଲି ଦେଇକିନା ଯିବ, ଆଉ କେନେ ଏବେ ଦେଖି ଯାଉଛ ଯେ, ଦେଖି ଦୁଖା କିନା ଘରକେ ଯିବ କହିଲେ। ଲାଷ୍ଟକେ ହଁ କଲୁ ଆଉ ଲାଷ୍ଟକେ ଗଲୁ। ବାକି ମୋର୍ ସତ୍ କଥା କହବାକେ ଗଲେ, କନିଆ ଛାଡ଼ି ଯିବାର ବିଲକୁଲ ଏମ୍ ହିଁ ନାଇଁ ଥି। ଆଉ ସେଥିଲାଗି ମୁଇଁ ଶାଢ଼ୀ ବି ନାଇଁ ପିନ୍ଧୁଥି, ବାକି ସମସ୍ତେ କହିଲେ କି ପିନ୍ଧି ଦେଇଥିଅ, ପିନ୍ଧି ଦେଇଥିଅ ଶାଢ଼ୀ। ଆଉ ମୋର୍ ବଡ଼ ପିଉସୀ ଝିଅମାନେ ତ ଯେତେବେଲେ ଯଦି କନିଆ ଛାଡ଼ି ଗଲେ କେନ୍ତା ହେବା, ମୁଇଁ ସମ୍ବଲପୁରୀ ଶାଢ଼ୀ ପିନ୍ଧିଥିଲି କିନି ସକାଲେ, ତ ତାପରେ ସମସ୍ତେ କହିଲା କି ମୁଇଁ ଆକ୍ଚୁଆଲି ପାଟଟା ଚେଞ୍ଜ କରିଦେଇଥିଲି, ଯଦି ଘରକେ ଯିବି ତ ଯିବି, ଚେଞ୍ଜ ଚେଞ୍ଜ କରବି, ଆଉ ଯଦି ନାଇଁ ହେଲେ ଆଡ଼ୁ ଯଦି ବୁଲିକିନା ଯିବି ବେଲେ ହେଇଯିବା କହିକିନା ହେନ୍ତା ପାଟଟା ଚେଞ୍ଜ କରିଦେଇଥିଲି। ବାକି କ୍ରିମ୍ ପାଉଡର କିଛି ନାଇଁ ମାଖିଥି, ଯେନ୍ଟା ସକାଲେ ଲଗେଇଥିଲି ସେଟା ହିଁ ଲଗେଇଥିଲି। ଆଉ ଏଇଟା ଆମେ ଆସିକିନା ପହଞ୍ଚିଗଲୁ। ଏଇଟା ଦେଖନ୍ ଦୁଲ୍ହା ଦୁଲ୍ହନ୍ କି ନ୍ୟୁ ନ୍ୟୁ ଯୋଡ଼ି। ଆଉ ମୁଇଁ କହୁଥିଲି ଭାଇ ଫଟୋ ଗୁଟେ କଲାକେ ସେ ପୋଜଟେ ଦେଇଦେଲେ, ଆଉ ସେଟା ବି ଥମ୍ବନେଲ୍ ନେ ଦେଖବେ। ଆଉ ଏଇଟା ମୁଇଁ ଆସିକିନା ପହଞ୍ଚି ଗଲି, ଆଉ ନେଇଗଲି ଗୁଟେ, ମାନେ ଗୁଟେ ଫଟୋ ଫୁଟା ହେଇଗଲି। ବାକି ମୁଇଁ ନେ ସେକା ସକାଳୁ ଯେହେତୁ କ୍ରିମ୍ ପାଉଡର ଲଗେଇଥିଲି ଆଉ ଖରା ଆଉ ବୋଲେରୋ ନେ ଆସ୍ଲୁ ରଜାମୁଡ଼ାନୁ। ରଜାମୁଡ଼ା ହଉଛେ ମୋର୍ ପିଉସୀ ଘର୍। ତ ରଜାମୁଡ଼ାନୁ ଆମର ମସାନବନ ବୋଲନା ପୁରା ପାଖାପାଖି। ତ ଆସ୍ଲୁ ବେଲେ କେନ୍ତା 50 କିଲୋମିଟର। ତ ସେଥିର୍ଲାଗି ମୁହଁ ଟିକେ ଡାଉନ୍ ହେଇଯାଇଛେ, ସକାଳୁ ଯେହେତୁ କ୍ରିମ୍ ପାଉଡର ଲଗେଇଥିଲି ତ ସେଥିର୍ଲାଗି। ଆଉ ଇଆଡ଼େ ଆସିକିନା ଓହ୍ଲେଇ ଗଲୁ ଫଟୋ ଫୁଟା ହେଇକରି। ଆଉ ଏଇଟା ଆମର ବଡ଼ ପିଉସୀର ଝିଅ, ଯେନ୍ଟା ବ୍ଲୁ କଲର ଶାଢ଼ୀ ପିନ୍ଧିଛେ, ଆଉ ସାଇଡରେ ଯେନ୍ଟା ଅଛନ୍ ତ ସେଟା ମୋର୍ ମା। ଆଉ ଆମେ ସମସ୍ତେ ଏଇଟା ଷ୍ଟେଜ ପାଖେ ପଖି ଦେଖୁଛୁ, ଆଉ ସମସ୍ତେ ଫଟୋ ମାନେ ହଉଛନ୍। ତ ଟିକେ ବାହାରେ ଠିଆ ହେଇଥିଲୁ, ଆମକେ ବି ହେନ୍ତା ଫୁଲ ଫୁଲା ଝିଣ୍ଟିକିନା ସ୍ୱାଗତ କଲେ, ଆଉ ନେଲେ ଭିତରକେ ଗଲୁ, ଆଉ ଟିଫିନ ପତର ଖାଏମା, ସେଟା ବି ଆଗକେ ଆଗକେ ଭିଡିଓରେ ଅଛେ। ଖାଏମା ବେଲେ ଖରା ଦିନେ ଥୋଡ଼ି ନା ହେନ୍ତା ଜିନିଷ ମାନେ ଭଲ୍ ଲାଗ୍ସି, ବାକି ସବୁ ତ ଫର୍ମାଲିଟି ଥିସି, ସମସ୍ତେ ମେଣ୍ଟେନ୍ କରସନ୍। ଆଉ ଏଇଟା ଦେଇଥିଲେ ଟିଫିନରେ ସେଓ, ଅଙ୍ଗୁର, କଦଳୀ, ତାପରେ ବ୍ରେଡ ଚପ୍, ଗୁଲାବ ଜାମୁନ, ରସଗୋଲା ଆଉ ସେଓ ବୁନ୍ଦି, ଇ ସବୁ ଦିଆ ହେଇଥିଲା। ବାକି ଏନ୍ତା ଜିନିଷ ମାନେ ଫେର୍ ଖରା ଦିନ ଆର୍ କେନ୍ ଖାଉଛେ କେ କହ ତ? ସମସ୍ତେ ଟିକେ ଟିକେ ଖାଇଲେ ସବୁ ରଖି ରୁଖା ଦେବାର କଥା, ଆଉ ସମସ୍ତଙ୍କର ଘରେ ତ ଏନ୍ତା ହେସି। ଆଉ ଦେଖନ୍, ଆମେ ଏଇଟା ମୁଇଁ ଖେଲେ କି ନାଇଁ ଖେଲେ ନା ସେକେ ସବୁ ମାନେ ଭିଡିଓ କରି ପକେଇଛେ। ବାକି ମୁଇଁ ସତ୍ କଥା କହବାକେ ଗଲେ ଗୋଟେ ହିଁ ରସଗୋଲା ଖେଇଛେ, ଆଉ କିଛି ବି ନାଇଁ ଖେଇ। ହଁ, ଆଉ ଗୋଟେ ବ୍ରେଡ ଚପ୍ ଖେଇଛେ, ଆଉ କିଛି ନାଇଁ ଖେଇ। ଆଉ ଏଇଟା ସମସ୍ତେ ଥିଲେ, ସମସ୍ତଙ୍କ ସାଙ୍ଗେ କଥାବାର୍ତ୍ତା ହେଇକିନା ଟିକେ ଭିଡିଓ କରିଥିଲି, ଏଇଟା ମୋର୍ ପିଉସୀ ଝିଅ ସାଙ୍ଗେ। ଆଉ ଏନେ ସେକା ଷ୍ଟେଜ ଯେହେତୁ ସମସ୍ତେ ମାନେ ଡ୍ୟାନ୍ସ ମାନେ ବି କରୁଥିଲେ, ତ ସେନେ ମ୍ୟୁଜିକ ବାଜୁଥିଲା, ତ ସେଥିଲାଗି ଦେଇ ଦେଇଥିଲି ମୁଇଁ ଭଏସ ଓଭର। ଆଉ ଆପଣମାନଙ୍କ ସାଙ୍ଗେ ସବୁ ଜିନିଷ ଯେହେତୁ ସେୟାର କରସି, ତ ତାଙ୍କର ଘରେ ଗଲି, କାଣା ଖାଇବାକେ ଦେଲେ ସେଟା କେନ୍ତା ସେୟାର ନାଇଁ କରତି? ଆଉ ସେଟା ସେୟାର ନିହାତି କରବାର କଥା, ଆଉ ସେଟା ସେୟାର କଲି। ଆଉ ସମସ୍ତେ ହେନ୍ତା ଟିକେ ରଚେ ଖାଇଲୁ, ତାପରେ ରଖି ରୁଖା ଦେଲୁ, ସମସ୍ତେ ତ ହେନ୍ତା କରସନ୍, ଆଉ ମୁଇଁ ବି ହେନ୍ତା କଲି। ଆଉ ଦେଖିପାରୁଥିବେ ଆପଣମାନେ, ଖାଇ ଦଉଛେ ମୁଇଁ ଗୁଟେ ରସଗୋଲା। ଆଉ ମତେ ଆକ୍ଚୁଆଲି ଗୁଲାବ ଜାମୁନ ମାନେ ଟିକେ ପସନ୍ଦ ନାଇଁ, ରସଗୋଲା ଟିକେ ଭଲ୍ ଲାଗ୍ସି। ବାକି ମିଠା ଜିନିଷ ମାନେ ନା ମତେ ଟିକେ ଏତେ ପସନ୍ଦ ନାହିଁ। ଆଉ ତାପରେ ସେନେ ଦେଇଥିଲେ ଏଇଟା କହେସନ୍ କଷା ଭଜା, ସେ କାଣା ରକ୍ତି ମାନେ ନାଇଁ କହେସନ୍ କା, ଏନ୍ତା ଜିନିଷ ମାନେ ସତ୍ କହବା ଗଲେ ମୁଇଁ କେବେ ନାଇଁ ଖାଏ। ତ ମୁଇଁ ବୋଧେ କାହାକେ ଦେଲି, ମୋର୍ ପିଉସୀ ଝିଅକେ ଦେଲି, ଯେନ୍ ବଡ଼ ପିଉସୀ ଝିଅକେ। ସେ କହେଲା, "ହଏ ନାନୀ, ମୁଇଁ ବି ନାଇଁ ଖାଏ, ମୁଇଁ ବି ନାଇଁ ଖାଏ।" ମୋର୍ ମାକେ ଦେଲି, ସେ ବି କହେଲା, "ମୁଇଁ ନାଇଁ ଖାଏ।" ତାପରେ ଦେଲି ରଖି। ଆଉ ଏଇ ଜିନିଷ ମାନେ ମୁଇଁ ନାଇଁ ଖାଏ, ମତେ ଭଲ୍ ଲାଗେନି। ମତେ ଭଲ୍ ଲାଗ୍ସି ବେଲେ ଚିଙ୍ଗୁଡ଼ି, ତାର୍ ସଙ୍ଗେ ମତେ ଭଲ୍ ଲାଗ୍ସି ବେଲେ ମଟନ୍ ଟିକେ ଭଲ୍ ଲାଗ୍ସି, ଚିଙ୍ଗୁଡ଼ି ଆଉ ଛୋଟ୍ ଛୋଟ୍ ମାଛ୍ ଭଲ୍ ଲାଗ୍ସି। ଆଉ ବେଶୀ କମଜୋରି ବେଲେ ମତେ ଚିଙ୍ଗୁଡ଼ିରେ ଅଛେ, ଆଉ ଏଇ ଜିନିଷ ମାନକେ ମତେ ପସନ୍ଦ ନାଇଁ, ଏନ୍ତା ଜିନିଷ ମାନେ ମୁଇଁ ନାଇଁ ଖାଏ। ଆଉ ବାକି ଭିଡିଓ ଟିକେ ଟିକେ କରି ପକେଇଛେ। ଆଉ କାଣା କହେମି ଆପଣମାନଙ୍କୁ, ଆଜିର୍ ଭିଡିଓ ତ ବାସ୍ ଏତ୍କିରେ ରହିଲା। ଆଜିର୍ ଭିଡିଓ ସାଙ୍ଗେ ଏଇ ବାହାଘରର ବ୍ଲଗଟା ବି ସରିଲା। ଆଉ ସମସ୍ତେ କହେବେ ବ୍ଲଗଟା କେନ୍ତା ଲାଗଲା, କମେଣ୍ଟ ବକ୍ସରେ ନିହାତି କହେବେ, ଭୁଲି ନାଇଁ ଯିବେ ନା କମେଣ୍ଟ କରବାର ଲାଗି। ଆଉ ମୋର୍ ଚ୍ୟାନେଲ ଯଦି ଆପଣମାନେ ସବସ୍କ୍ରାଇବ୍ ନାଇଁ କରବା, ନିହାତି ସବସ୍କ୍ରାଇବ୍ କରିଦେବେ। ଆପଣମାନଙ୍କର ପରିବାର ସମସ୍ତଙ୍କର ସାଙ୍ଗେ, ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ମୋର୍ ଭିଡିଓକେ ଟିକେ ଟିକେ ସେୟାର କରିଦେବେ। ଆଉ ଭିଡିଓ ଯଦି ଭଲ୍ ଲାଗିଥିବା, ଭିଡିଓରେ ଲାଇକ୍ ଗୁଟେ କରବାର ଲାଗି ସତରେ ବିଲକୁଲ ନାଇଁ ଭୁଲବେ। ଆଉ ଏଇଟା ସାହୁ ବାବୁ ଆସୁଥିଲେ, ଆଉ ମୁଇଁ କହୁଥିଲି କି ହାତେ ଧରିଥିଲି, ସେ ତମର ଲାଗି ଏଇଟା ଦେଖ ଆସ ରଖିଦେଇଛେ ବୋଲେ, ଛି ରେ କହିଲେ ଆର୍ ପଲାଲେ। ଆଉ ମତେ ଉଲ୍ଟା ଟିଫିନ୍ ଆନି ଦଉଛନ୍। ମୁଇଁ ନାଇଁ ଖାଏ, ନାଇଁ ଖାଏ କହିଲି ଯେ ନେଇକିନା ଗଲେ। ବୋଲେ ସାହୁ ବାବୁ ଆଇଁଷ ଛାଡ଼ିଦେଲେ ନା କିନି, ହେନ୍ତା ବି ସେ ନାଇଁ ଖାଉନ୍, ସେ ମୁଇଁ ପୁରା ସମାନ, ଏନ୍ତା ଜିନିଷ ମାନେ ନାଇଁ ଖାଉଁ। ଆଉ ଛି ମତେ କାଣା ଦେଖଉଛ କହିଲେ, ଆଉ ତାପରେ ପଲାଲେ। ଆଉ ସେ ଟିକେ ପଛେ ଆସଲେ ବୋଲେ ଆମର ଲଗେଜ ମାନେ ଘରେ ରଖିଦେଲେ, ଆଉ ତାପରେ ଆସଲେ। ତ ଆଜି ଫ୍ରେଣ୍ଡସ୍ ରହିଲୁ।